ନମସ୍କାର, ସିଦ୍ଧାନ୍ତ ପୁରୋହିତ, ସମ୍ବଲପୁର ମାଟିର କଳାକାରର 70,000 ସବସ୍କ୍ରାଇବରକୁ ମୁଇଁ ଗୁଟେ ନୂଆ ଭିଡିଓକେ ସ୍ୱାଗତ କରୁଛେଁ, ଯେନ୍ଟାକି ପଶ୍ଚିମ ଓଡ଼ିଶାରେ ଲେଡିଜ୍ ଉଦଣ୍ଡ କୀର୍ତ୍ତନ ମାଧ୍ୟମରେ ଆର୍ ସାରା ଓଡ଼ିଶାରେ ଗଲେ ୟୁଟ୍ୟୁବରେ, ଫେସବୁକ୍ ପେଜ୍ ମାନକୁ ଚାଞ୍ଚଲ୍ୟ ସୃଷ୍ଟି କରିନେଇଥିବାର ଗୁଟେ ଏନ୍ତା ଗାହକ ତାମି ମୁଡା ବର୍ତ୍ତମାନ ଆମର୍ ପାଖେ ଅଛନ୍। ଆପଣମାନେ ତ ହେନ୍ତି ସବୁବେଲେ ଦେଖୁଛନ୍ ଡିଜିଟାଲ ମାଧ୍ୟମରେ, ବର୍ତ୍ତମାନ ଆମେ ପାଖୁ ପାଇଛୁଁ। ବହୁତ ବହୁତ ଆମର୍ ଚ୍ୟାନେଲ୍କେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ ସୁରେନ୍ଦ୍ରୀ ଜାଲ, ଆମର୍ ଗାଁ ନାଁ ହଉଛେ ତାମିମୁଣ୍ଡା। ବର୍ତ୍ତମାନ ଆପଣ କେନ୍ ଗାଁକେ ଆଇଛନ୍? କୁଦୋପାଲି। କୁଦୋପାଲିରେ ବର୍ତ୍ତମାନ ସାପ୍ତାହିକ ନାମଯଜ୍ଞ ଯେନ୍ଟାକି 7 ଦିନ ଚାଲୁଥିଲା, ଆଜି ବଢୁଛେ। ଆଜି କାର୍ ସାଙ୍ଗେ ଆପଣ ବୈଠକି କରୁଛନ୍? ଆଜକା ଆମର୍ ଜେ ସିଗଡ଼ା ପାର୍ଟି ସାଙ୍ଗେ କରୁଛେଁ, ଅଞ୍ଜନା ଦେହେରୀ। ଆପଣଙ୍କର ପାର୍ଟି ହଉଛେ ତାମିମୁଡା। ତାମିମୁଡାରେ କେତେ ଜଣ ସଦସ୍ୟ ଅଛନ୍? ଆମେ 25 ଜଣ। 25 ଜଣ ଅଛନ୍। ଗୁଟେ ଷ୍ଟୋରିଟେ କହେମି, ଆଜି କୁଦୋପାଲି ଗାଁକେ ସେ ପାର୍ଟି ଆସବାର୍ ଟିକେ ଲେଟ୍ ହେଇଯାଇଛେ। ଆପଣ ଇ କଥାକେ ନେଇକରି କାଣା କହେବେ? ଆର୍ ଆଗରୁ ଏନ୍ତା ଘଟଣା ମାନେ କଳାକାର ଜୀବନରେ କାଣା ଘଟସି? କେଭେ ତ ଏନ୍ତା ଅସୁବିଧା ନାଇଁ ହେଇ, ଆଜକା ଅସୁବିଧା ହେଇଗଲା, ତାହେଲେ ଆସବାର୍ ଲାଗି ଆମକୁ ଲେଟ୍ ହେଲା। କଳାକାର ଜୀବନରେ ଯେନ୍ ଏନ୍ତା ଘଟଣା ମାନେ ହେସି, ସେଟାକେ ଆପଣ କେନ୍ତା ହିସାବେ ଗ୍ରହଣ କରସନ୍? କାଁ କର୍ମା, କଳାକାର ଜୀବନ ହେନ୍ତା କେତେବେଲେ ସହେମା, ନାଇଁ ସହେଲେ ବି ହେବା, ସୁଖ ଦୁଃଖ ତ ଚାଲିଛେ ଆଉ। ତ ସୁଖ ଦୁଃଖ ଲାଗିଛେ, ବହୁତ ସୁନ୍ଦର ହିସାବେ ଆନ୍ସର ଦେଇଛନ୍। ଆଗର ତାକର କଥାରେ ଗୁଟେ ମିଠା ଅଛେ, ସେ ମିଠାକେ ଆର୍ ଟିକେ ଭଲସେ ଜାନବାର୍ ଲାଗି ଗୁଟେ ଛୋଟ ଝଲକଟେ ପଦେ ଖାଲି ଶୁନମା। କୁଦୋପାଲି ଗାଁକେ ଯେନ୍ ଆପଣ ଆସିଛନ୍, ମନେ ଅଛେ କି ନି? କୁଦୋପାଲି ଗାଁରେ ଦର୍ଶକମାନଙ୍କର କେନ୍ତା ଗ୍ରହଣ କରୁଛନ୍? ନାଇଁ, ବଢ଼ିଆ, ବହୁତ ବଢ଼ିଆ। ତ ଠିକ୍ ଅଛେ, ଆପଣଙ୍କର ଜୀବନ ଏନ୍ତା କଳାକାର ହିସାବେ ଆର୍ ଭଲ୍ ଆଗକେ ଉନ୍ନତି କରୁନ୍। ଆମର ଅନୁରୋଧ ଖାଲି ଗୁଟେ, କଳାକାରମାନଙ୍କୁ, ଦର୍ଶକମାନେ ଆମର ଚ୍ୟାନେଲର ସବୁ କଳାକାର ନା, ତ ସେଥିର୍ଲାଗି ପଦେ ଖାଲି ଝଲକଟେ ଦଉନ୍। ଗୀତ ପଦେ ଖାଲି ଦଉନ୍, ଯେନ୍ଟା କି ୟୁଟ୍ୟୁବରେ ନୁହେଁ ଛଡ଼ା ହୁଏ, ନୂଆ ଜିନିଷଟେ ଦଉନ୍। ଇହାଦେ ନୂଆଟା ରିହର୍ସାଲ ନାଇଁ କରବାର୍ ତେ। ଜାଣା ଗୁଟେ ଦିଅନ୍ ନା ପଦେ ଖାଲି। ଏ ଫଗୁଣର ରଙ୍ଗ ମତେ ଭଲ ଲାଗେ ନା, ଏ ବସନ୍ତର ସଙ୍ଗ ମତେ ଭଲ ଲାଗେ ନା। ଆଜି ରଙ୍ଗରେ ରଙ୍ଗରେ ମତେ ରଙ୍ଗେଇ ଦେଲା ରେ, ଆ ବନ୍ଧୁଆ, ଆ ସାଥିଆ, ଆ ବନ୍ଧୁଆ, ଆ ସାଥିଆ। କୃଷ୍ଣ ପ୍ରେମେ ଆଜି ଗାଇ ନାଚିବା, କୃଷ୍ଣ ପ୍ରେମେ ଆଜି ଗାଇ ନାଚିବା। ବହୁତ ବହୁତ ଧନ୍ୟବାଦ। ଆମର ଅନୁରୋଧକେ ରଖିକରି ସେ ତାକର ପରିବେଷଣ କରିଛନ୍। ଆରୁ ସ୍ପେଶାଲି ଘରକେ ଦିନେ ଯିମୁ ଆର୍ ଭଲସେ ଇଣ୍ଟରଭ୍ୟୁ ନେମା। ଆମର ଚ୍ୟାନେଲର ଦର୍ଶକମାନଙ୍କୁ କାଣା କହେବେ ଲାଷ୍ଟରେ? ଚ୍ୟାନେଲର ଦର୍ଶକମାନଙ୍କୁ କହେମା ବହୁତ ଧନ୍ୟବାଦ। ଏନ୍ତା ସପୋର୍ଟ କରୁଥାଉନ୍। ଏନ୍ତା ସପୋର୍ଟ କରୁଥାଉନ୍। ତ ଠିକ୍ ଅଛେ, ଫେର୍ ନୂଆ ଭିଡିଓରେ ଭେଟ୍ ପଡ଼ମା।